ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସେମାନେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଟୋଟାଲି କରବାଟା ନାଇଁ ଭୁଲବେ। ତ ଏଇଟା ଦେଖ, ମୁଇଁ ଆଜି ନୂଆ ଶାଗଟେ ରାନ୍ଧମି, ଯେନ୍‌ଟାକି ଏଇଟା ହଉଛେ ଆମର୍ ଖେତରଟା। କାଲି ମୋର୍ ନାନା ଯାଇଥିଲେ ଖେତ୍‌କେ, ତ ଏଟା କିନି ଆନି ଦେଇଛନ୍। ମୁଇଁ ସତ୍ କହେବାକେ ଗଲେ କିନି ମୁଇଁ ଇ ଶାଗ୍ କିନି ମୋର୍ ମା ଘରୁ ନି ଖେଇଥି କେବେ। ମୋର୍ ଶାଶୁ ଘରକେ ଆଏଲାକେ ଯାଇକରି ଖେଇଛେଁ। ଆଉ ସିରିଲ୍ ଶାଗ୍ ବୋଲିକରି ମୁଇଁ ଏନ୍ତାଟା ବୋଲିକରି ନି ଜାନିଥି। ବାକି ଆମର୍ ହିଆଡ଼େ ଗୁଟେ ଇତାର ପତର୍ ଛୋଟ୍ ଛୋଟ୍ ଥିସି, ହେଟାକେ ସିରିଲ୍ ଶାଗ୍ ବୋଲସନ୍ ବୋଲିକରି ଜାନିଥିନି। ଏଡ଼େ ବଡ଼୍ ବଡ଼୍ ପତର୍‌କେ ମୁଇଁ ସିରିଲ୍ ଶାଗ୍ ବୋଲିକରି ବି ନି ଜାନିଥି। ବାକି ରାନ୍ଧିଲେ କିନି ମସ୍ତ ବାରି ଶାଗ୍ ବାଗି ଲାଗ୍ସି ଆର୍ ବଢ଼ିଆ ଟେଷ୍ଟି ବି ଲାଗ୍ସି। ତ ଏଇଟା ଦେଖନ୍, ମୁଇଁ ଏଇଟା କିନି କାଲି ମୋର୍ ନାନା କିନି ଆନ୍‌ଲାକେ ପୁରା ଭଲ୍ କରି ଧୁଇ ଧୁଆ କରି ଶୁଖେଇ ଦେଇଥିଲେ। ଆରୁ ଏଟାକେ କିନି ପହେଲା ଧୁଇ କରି ଶୁଖାଲେ ଯାକି ରାନ୍ଧିଲେ ଭଲ୍ ଲାଗ୍ସି। ଆର୍ ପାଏନ୍ ଥିବାରୁ ଯଦି କିନି ରାନ୍ଧବ ବୋଲେ କିନି ପାଏନ୍ ପେଚ୍ ପେଚେଇ କରି କିନି ପୁରା ବିଲି ଯାଏସି। ତ ମୁଇଁ ଏଟାକେ ଧୁଇ ନି ଥିନ ବେଲେ କାଲି ଧୁଇ କରି ଏଟା ଶୁଖାଇଥିଲାନ। ତ ଏଟା ଦେଖ, ଭଲ୍‌ସେ ବାଛି ବାଛି କରି ମୁଇଁ ଏଟା ରଖିକରି ପୁରା ସାଇଜ୍ କରି କରି ତାପରେ ଏଟାକେ ମୁଇଁ କାଟି ଦଉଛେଁ। କେତେ ବଢ଼ିଆ କରି କାଟି ବି ହଉଛେ ପୁରା। ଇ ଶାଗ୍ କିନି ଦେଖିଦେମି। ଇ ଶାଗ୍‌ରେ କିନି କିଛି ଜାଲବାର୍ ନାଇନ, ବେଶୀ କିଛି ଜିନିଷ୍ ବି ଲଗାବାର୍ ବି ନି ପଡ଼େ। ଆରୁ ଇ ଶାଗ୍‌ରେ ଖାଲି ସୁର୍ଷେ ଫୁଟଣା ଦେଇଦେମା ଆଉ ମିର୍ଚା ଆଉ ଲେସୁନ୍ ବି ଦେସନ୍ ଯେ ମୁଇଁ ପିଆଜ୍ ଦେଇଛେଁ। ଆଉ ଏଟାକେ ମୁଇଁ ଭଲ୍‌ସେ ଭାଜି ଦଉଛେଁ, ଯେନ୍ତାକି ଭାଜି ଶାଗ୍ ଯେନ୍ତା ନି ରାନ୍ଧସନ୍ କେଁ, ହେନ୍ତା ଏଖା ମୁଇଁ ରାନ୍ଧୁଛେଁ। ଆଉ ଏଟା ଦେଖ, ଭଲ୍‌ସେ ଭାଜି ଦଉଛେଁ, ତାପରେ ନୁନ୍ ବି ପକେଇ ଦଉଛେଁ। କାଲି ମୁଇଁ ଯେନ୍ଟା ମୁନଗା ଶାଗ୍ ରାନ୍ଧିଥିଲି ଯେ କିନି ନୁନ୍ ବଢ଼ିଆ ଲାଗିଥିଲା। ଆରୁ ଇଟା ବି କିଜାନି କେନ୍ତା ଲାଗ୍‌ବା ଯେ, ବାକି ମୋର୍ ଶାଗ୍ ଥି ଏକା ନୁନ୍ ଅଧିକା ଲାଗିଯାଏସି। ତ ଆଜି ବି ଦେଖୁନ୍, ନୁନ୍ କମ୍ ଲଗେଇଛେଁ। ଆଉ ଏଟା ଦେଖ, ଭଲ୍‌ସେ ଘାଣ୍ଟି ଦଉଛେଁ ପୁରା। ତ ଫାଇନାଲି ଦେଖ, ମୋର୍ ପିଆଜ୍ ପୁରା ଲାଲ୍ ହେଇଗଲାକେ ମୁଇଁ ଶାଗ୍‌କେ ପୁରା ଧୁଇ ଦେଇଛେଁ। ଏନ୍ତା ଜାରି ଜାରି ଥିଲେ କିନି ଶାଗ୍ ଖଡ଼ିରେ ଶାଗ୍ ନି ବିଲେ ନା। ଆଉ ଏଟା ପୁରା ମିକ୍ସ କରିଦେଲେ ଅଟୋମେଟିକ୍ କିନି ଶାଗ୍ ପୁରା ଲୁଲୁଥା ହେଇଯାଏସି, ଢାବବାକେ ବି ନି ପଡ଼େ। ତଥାପି ମୁଇଁ ଟିକେ ଢାବିଦେମି। ଆଉ ଦେଖ, ପୁରା ଲୁଲୁଥା ହେଇଯାଏସି ନ, ଆଉ ଟିକେ ଜଲ୍ଦି ବିଲି ଯାଏସି ଟିକେ। ଆଉ ଏଟା ମୁଇଁ ଟମାଟୋ ଗୁଟେ ଦେଇ ଦଉଛେଁ, ଛୋଟ୍‌ଟା ଗୁଟେ, ଜହ ଦେଲେ ଭଲ୍ ନାଇଁ ଲାଗେ। ତ ଏଟା ଟିକେ ବାଗି ଦେଇଛେଁ, ଆଉ ଏଟା ଭଲ୍ କରି ଜାରି ଜାରି ଦଉଛେଁ। ତ ଏଟା ଦେଖୁନ୍, ମସ୍ତ ହେଇଛେ କି ନି କହୁନ୍। ତ ମୁଇଁ ତ ଏନ୍ତା କରି ରାନ୍ଧୁଛେଁ ବୋଲେ ତ ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ନି ଜାନେ। ଆଉ ଏଟା ପୁରା ଟିକେ ଢାବିଦେମି ଏଟାକେ, ଯେନ୍ତା ପାଏନ୍ ମରିଯିବା ବୋଲିକରି। ତ ଦେଖ, ରେଡ଼ି ହେଇଗଲା, ମସ୍ତ ହେଇଛେ ପୁରା, ପୁରା ଚଟନି ବାଗିର୍ ହେଇଛେ ନା।